ଜୁହାର, ମୁଇଁ ଅନିମା ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ଫୋର୍ଥ ମିନି ବ୍ଲଗ୍ରେ। ଆଜି ସକାଲୁ ମୁଇଁ ମୋର୍ ଲଞ୍ଚଟା ପ୍ରିପେୟାର କରି ନାଇଁ ପାରଲି, ତ ସେଥିର୍ ଲାଗି ଆଜି ଖାଇବାରଟା ମୁଇଁ ହୋଟେଲରୁ ଘିନି ଆନିଛେଁ। ଦେଖୁନ୍ କାଣା କାଣା ଦେଇଛେ ହୋଟେଲ ବାଲା ଯେ। କହେସନ୍ ଯେ ଇ ହୋଟେଲଟା ଟିକେ ଟେଷ୍ଟି ଥିସି ଖାଇବାରଟା। ଦାଏଲ୍ ଥିଲା, ଚିପ୍ସ ଥିଲା, ତାର୍ ସାଙ୍ଗେ ଖଟା ବି ଦେଇଥିଲା ଆଉ ତାର୍ ସାଙ୍ଗେ ସାଲାଡ୍ ବି ଦେଇଥିଲା। ଦେଖି ପାରୁଥିବେ ମୋର୍ ଥାଲିକେ କେଡ଼େ ସୁନ୍ଦର ଦେଖାଯାଉଛେ ଆଉ ଖାଇବାର୍କେ ବି ଟେଷ୍ଟି ଥିଲା। ଏଟା ମୁଇଁ ଫେର୍ ବାହାରି ଗଲି କଲେଜକେ। ଦେଖି ପାରୁଥିବେ କେତେଟେ ଖରା କରୁଛେ, ଶୀତ୍ ମାସେ ବି ଝାଉଁ ମାରି ନେବା ଓ ଯେତେ ଗରମ୍ ଲାଗୁଛେ ଯେ ନାଇଁ କହୁନ। ମୁଇଁ ମୋର୍ ରୁମମେଟ୍କେ କହେଲି, "ହେ ହୋ, ତମେ ଘରେ ହେତେ ଦିନ୍ ରହିଗଲନ ଯେ, ଦେଖ ତ ମୁଇଁ କେନ୍ତା ଦିସ୍ଲିନ, ସାଙ୍ଗ୍ ନାଇଁ ପାଇକରି ମୁଇଁ ପାର୍ଲର୍କେ ଟିକେ ଯାଇ ନାଇଁ ପାରବାର୍।" ତ ସେ କହେଲେ, "ଠିକ୍ ଅଛେ, ଚାଲୁନ୍ ଯିମା।" ଆଉ ବି ଆମର୍ କଲେଜର ମ୍ୟାଡ଼ାମ୍ ଗୁଟେ ରେକମେଣ୍ଡ କରିଥିଲେ ମତେ ଗୁଟେ ପାର୍ଲର୍କେ, ବଢ଼ିଆ ଫିନିସିଂ ଦେସି କହେଲେ। ତ ସେଥିର୍ ଲାଗି ଆମେ ଦୁହେଁ ପହଞ୍ଚି ଗଲୁ ସେ ପାର୍ଲର୍କେ। ପାର୍ଲର୍ର ନାଁ ତ ଆପଣମାନେ ଜାନିଥିବେ, ଷ୍ଟାର୍ ବିୟୁଟି ପାର୍ଲର୍। ଆଉ ପାଖାପାଖି ଅଧା ଘଣ୍ଟା ପରେ ବି ଆମର୍ ନମ୍ବର୍ ନାଇଁ ଆସିଥାଇ। ଫେର୍ ଅଧା ଘଣ୍ଟା ଅଟକିଲୁ, ତାପରେ ଯାଇ ଆମର୍ ନମ୍ବର୍ ଆସ୍ଲା। ତ ଦିଦି ଥ୍ରେଡ଼ିଂ କରି କରି ମୁହେଁ କାଣା କାଣା ଲଗେଇ ଦେଲେ ଆଉ ପୁରା ବଢ଼ିଆ ଫିନିସିଂ ଦେଲେ। ତ ଠିକ୍ ଅଛେ, ଫେର୍ ଆମେ ଭେଟ୍ ପଡ଼ମା ନେକ୍ସଟ ବ୍ଲଗ୍ରେ। ସେତେବେଲ୍ ତକ୍ ଲାଗି ନିଜର୍ ଧ୍ୟାନ୍ ରଖୁନ୍।